ହାଇ ଫ୍ରେଣ୍ଡସ୍, ଜୁହାର। ତ ଏଇଟା ମୁଇଁ ବସିକରି ବାଛୁଛେଁ ଶାଗ୍। ତ ଇ ଶାଗ୍ ହଉଛେ ଆମିଲ୍ ନ ରାନ୍ଧସନ୍। ତ ମୁଇଁ ମସଲା ଦେଇକରି ରାନ୍ଧସିଁ, ତ ମତେ ବହୁତ ଭଲ୍ ଲାଗ୍ସି। ତ ଆପଣଙ୍କ ଆଡ଼କେ ଇଟାକେ କାଣା ବୋଲସନ୍ ଯେ କହେବେ, ଆର୍ କେନ୍ତା ରାନ୍ଧସନ୍ ଯେ ଟିକେ କହେବେ। ତ ଇ ଶାଗ୍ ହଉଛେ ଦୁଇ ପ୍ରକାର ଶାଗ୍ ଏଟା ଅଛେ, ଗୁଟେ ହଉଛେ ସରୁ ସରୁ ଶାଗ୍, ଗୁଟେ ହଉଛେ ଗୁଲ୍ ଗୁଲ୍, ବୋଇଲେ ଟିକେ ଛୋଟ୍ ସାଇଜ୍ର। ତ ଏଇଟା ଦୁଇ ପ୍ରକାର ଶାଗ୍ ଅଛେ, ତ ଏଇ ଦୁଇଟା ଶାଗ୍କେ ହିଁ ହେନ୍ତା ସେମ୍ ରାନ୍ଧସନ୍। ତ ମତେ ଯେନ୍ତା ଭଲ୍ ଲାଗ୍ସି, ମୁଇଁ ହେନ୍ତା ରାନ୍ଧସିଁ। ତ ଇ ଶାଗ୍କେ ମୁଇଁ ସବୁ ବାଛି ବୁଛା ଦେନି। ବାଛି ବୁଛା ଦେଇ ସାରିଲା ପରେ ମୁଇଁ ଏଇଟା ଗନି ରାନ୍ଧନି। ତ ମୋର୍ ସବୁ କାମ୍ ସରେଇ କରି ମୁଇଁ ଆସ୍ନି। ଆଜି ମତେ ଇଚ୍ଛା ଲାଗଲା ଆଇସ୍କ୍ରିମ୍ ଖାବାକେ, ତ ବନେଇ ଆସ୍ନି ଆଇସ୍କ୍ରିମ୍। ତ ଦେଖୁନ୍, ମୁଇଁ ଆରମ୍ଭ କରୁଛେଁ। ତ ମୁଇଁ ଫାର୍ଷ୍ଟ ଆଇସ୍କ୍ରିମ୍ ଲାଗି ପାଏନ୍ ଦେନି, ତାପରେ ଚିନି ଦେଇଦେନି, ତାପରେ ଅମୁଲ ଦେନି। ତ ଅମୁଲ ଦେଇ ସାରିଲା ପରେ ଗୁଲି ଦେନି, ତାପରେ ମୁଇଁ ଏଇଟା ବିସ୍କୁଟ୍ ଦେଇଦେନି ତାର୍ ଉପରେ। ତ ବିସ୍କୁଟ୍ ସବୁ ବୁତରି ଗଲା ପରେ ତାକେ ମୁଇଁ ଭଲସେ ଘାଣ୍ଟି ଦେନି। ଆଉ ତାପରେ ଯେନ୍ ଆଇସ୍କ୍ରିମ୍ ବନା ହେସି, ସେ ଛାଞ୍ଚ ନ ଦେଇଦେନି। ଦେଇ ସାରିଲା ପରେ ଏଟାକେ ମୁଇଁ ନେଇ ଫ୍ରିଜ୍ ନ ରଖିଦେନି। ତ ଯେତେବେଲେ ହେଇଗଲା, ଆନ୍ନି। ତ ମୁଇଁ ଆପଣମାନକେ ଦେଖଉଛେଁ, ହେଇ ସାରିଲାନ। ତ ଏଇଟା ବହୁତ ଭଲ୍ ହେଇଛେ, କିନ୍ତୁ ଏଇଟା ବେଶୀ ଟାଇମ୍ ରଖିକରି ଖେଇ ନାଇଁ ହୁଏ, ଜଲ୍ଦି କରି ଖାଇବା ପଡ଼୍ସି ବାହାର୍ କଲେ, ଯେହେତୁ ହୋମମେଡ଼୍ର। ତ ଏଇଟା ମୁଇଁ ଖେଇ କରି ଦେଖୁଛେଁ। ତ ଭଲ୍ ହେଇଛେ ପୁରାପୁରି, ଆପଣମାନେ ବି ଟ୍ରାଏ କରିପାରବେ। ତ ଏଛିଁ ବେଲୋକାର କାଜେ ମୋ ଛୁଆ ଗୁଦାନି, ଆପଣମାନେ ଭାବୁଥିବେ। ତ ସତ୍ କଥା ହେଲା, ଇ କିନି ମୁଗ୍ କୁଇଟ୍ ନ ଗଲା ଆର୍ ଖେଲିଛି, ବୋଲେ ଆମର୍ ବାତ୍ ଦୁଆରେ ମୁଗ୍ ପଡ଼ିଛି, ମୁଇଁ ଆପଣମାନକେ ଦେଖୁଛେଁ। ଏଇଟା ହଉଛେ ଆମର୍ ବାତ୍ ଦୁଆରେ ମୁଗ୍ ଶୁଖେଇ ଦେଇଛନ୍, ତ ଇ ଗଲା ଆର୍ ଖେଲିଛି। ଖେଲଲା ପରେ ଯେହେତୁ ଛୁଆମାନକେ ଖୁଜି ହେବା, ଖୁଜି ହେଲା ପରେ କାନ୍ଦଲା, ତ ହେଥିରେ ଗୁଧାବେ ପଡ଼ଲା। ତ ଏଇଟା ମୋର୍ ଛୁଆ ମୁଇଁ ବସିଛୁଁ। ତ ଏଇଟା ମୋର୍ ହଜବେଣ୍ଡ ଆନି ଦେଇଛନ୍ ମତେ ପାପଡ଼ି ଚାଟ୍। ତ ସେ ପାପଡ଼ି ଚାଟ୍ର ହାଲତ ପୁରାପୁରି ଗୋଲ୍ ହେଇଯାଇଛେ, ଆପଣମାନକେ ଦେଖୁଛେଁ ମୁଇଁ। ବହୁତ ଡେରି ହେଇଗଲା ଯେ, ତ ଏଇଟା ମୁଇଁ ଖାଏନି, ମତେ ଠିକ୍ ଠାକ୍ ଲାଗଲା। ତ ଆପଣମାନେ ଭାବୁଥିବେ ଯେ ଛୁଆକେ ନି ଦଉଛେ, ଛୁଆ ଖାଇମି ବୋଲଛେ ବୋଲୁଥିବେ। ସତ୍ କଥା ହେଲା, ସେ ଚାମୁଚ ମାଗୁଛେ ମନୁ, ତାକେ ଖୁଆଇଦେଲେ ବି ନି ବଏଲା। ଆର୍ ଛୁଆ ଲୋକକେ ନି ଖୁଆବାର୍ କଥା ବି, ତ ମୁଇଁ ନି ଖୁଆଏ ବାହାରର୍ ଜିନିଷ୍ ମାନେ। ତ ସେ ଚାମୁଚ ନେଲା ମନୁ, ତାର ଖୁସି ହେଇଗଲା, ଚାମୁଚ ମାଗୁଥିଲା ଯେ। ତ ମୁଇଁ ଯେହେତୁ ଖାଇବାର୍ ଅଛେ, ତ ଆଉ ଗୁଟେ ଚାମୁଚ ଆନିକରି ଖାଏନି। ତ ଏଇଟା ମୋର୍ ଛୁଆ ଖେଲୁଛେ ତାର୍ ମନେ ମନେ। ତ ମୁଇଁ ଏବେ ଆନିଦେନି, ମାନେ ମୋର୍ ହଜବେଣ୍ଡ ଥିଲେ ଆର୍ ମୋର୍ ଛୁଆ ଥିଲେ, ତ ମୁଇଁ ଆନ୍ନି ଆଇସ୍କ୍ରିମ୍। ମୁଇଁ ବଏନି ଖ ବଏନି। ସେ ଦୁଇ ଥର କି ତିନ୍ ଥର ଖାଇଲେ ଆର୍ କାଁ ବଏଲେ ଜାନିଛ କେଁ? ଆପଣମାନେ ଟିକେ ଶୁନୁନ୍ କାଁ ବଏଲେ ଯେ ଖାଇସାରିଲା ପରେ। ଥଣ୍ଡା ପାଇଁ ନା ବିସ୍କୁଟ ବୁତୁରେଇ କରି ଖାଇଲା ଭଲ୍ ଲାଗୁଛେ। କହେଲା ପରେ ମତେ ମନ୍ ଦୁଃଖ ଲାଗଲା। ତାପରେ ଯେହେତୁ ନି ଖାଇଲେ ତ ମୁଇଁ ଖାଇଦେନି ସବୁ। ଆପଣମାନେ ଟ୍ରାଏ କରିବେ, କେନ୍ତା ଲାଗଲା କହେବେ।